ନମସ୍କାର, ମୁଇଁ ସୁବ୍ରତ ଆପଣମାନକୁ ସ୍ୱାଗତ କରୁଛେଁ ବିଶ୍ୱ ଖବର ୱେବ୍ ଚ୍ୟାନେଲକେ। ଆମେ ଆଜି ଏନ୍ତା ଜଣେ ବ୍ୟକ୍ତିଙ୍କର ସାଙ୍ଗେ ସାକ୍ଷାତ କର୍ମା। ଆପଣମାନେ ତାକୁ ଆଗରୁ ପରିଚିତ, କିନ୍ତୁ ତାଙ୍କର ଆଉ ବି କିଛି ଅକୁହା କଥା ଅଛି, ସେ କଥା ତାଙ୍କନୁ ଜାନବାର କେ ଚାହେମା। ବେଶୀ ଲମ୍ବା ଚିନ୍ତା କରୁଁ, ସେ ସିଧାସଳଖ ତାକର ନିକେ ଯିମା। କିଏ ଆନ୍ ସେଟା ଆପଣଙ୍କୁ ଆଗରୁ କହିଦେଲେ ଭଲ ନାଇଁ ଲାଗେ। ସିଧାସଳଖ ଆମେ ତାକର ନିକେ ଯିମା ଆଉ କଥା ହେମା। ଯାହାର ବିଷୟରେ କହୁଛୁଁ, ସେ 1 ଟଙ୍କିଆ କ୍ଲିନିକ କରିଛନ୍ ବୁର୍ଲା ହସ୍ପିଟାଲରେ, ଯେନ୍ଟା କି ପଶ୍ଚିମ ଓଡ଼ିଶାର ମେଡିକାଲ ହବ୍ ହେ। ସେନ ଲକ୍ଷ ଲକ୍ଷ ଟଙ୍କା ବେପାର ହେସି ମେଡିକାଲ ନାଁରେ, କିନ୍ତୁ ସେ 1 ଟଙ୍କିଆ କ୍ଲିନିକ କରି ଲୋକମାନଙ୍କ ପାଇଁ ଉଦାହରଣ ସୃଷ୍ଟି କରିଛନ୍, ଅନ୍ୟ ଡାକ୍ତରମାନଙ୍କ ପାଇଁ ଉଦାହରଣ ସୃଷ୍ଟି କରିଛନ୍। ସାର୍ ନମସ୍କାର, ଆପଣଙ୍କୁ ସ୍ୱାଗତ କରୁଛେଁ ସାର୍। ସାର୍, ଆପଣଙ୍କର ବ୍ୟବସାୟ କେନ୍ତା ଚାଲିଛି? ଆପଣଙ୍କର ଟଙ୍କିଆ ବ୍ୟବସାୟ କେନ୍ତା ଚାଲିଛି? ତ ବ୍ୟବସାୟ ବୋଲି ମୁଇଁ ନି ଭାବି, ଏଟାକେ ଗୁଟେ ପ୍ରକାର ଭାବିଛେ ମୋର ଗୁଟେ ହବିଟିଏ। ଆଜ୍ଞା। କାରଣ ଏଟା ଟଙ୍କିକିଆ କ୍ଲିନିକ ସ୍ଥାପିତ କରାହେଇଛେ ସେଇ ଗରିବ, ନିଷ୍ପେଷିତ ଆଉ ଦଳିତ ଲୋକକେ ଆଉ ଯେଉଁମାନେ ବୃଦ୍ଧ ବୃଦ୍ଧାଙ୍ଗ ଅଛନ୍। ସାର୍, କେବେ ଏଟା ଆରମ୍ଭ କରିଥିଲେ? ଏଟା 12 ଜାନୁଆରୀ 2021 କି, ଯେତେବେଳେ କୋରୋନା ଟାଇମ ଥିଲା, କୋଭିଡ-19 ସମୟ ଥିଲା। ହଁ। ଲୋକଙ୍କ ହଇରାଣ ଯେନ୍ ହଉଥିଲେ ଆଉ ଓପିଡିରେ ଆମେ ଦେଖିଛୁଁ ଲମ୍ବା ଲମ୍ବା ଲାଇନ ଲାଗୁଥିଲା, ବିଶେଷ କରି ଯେଉଁମାନେ ଦିବ୍ୟାଙ୍ଗ ଅଛନ୍, ଆଜ୍ଞା। ଆଉ ବୃଦ୍ଧ ବୃଦ୍ଧା ମାନେ ଯେନ୍ମାନଙ୍କୁ ଘଣ୍ଟା ଘଣ୍ଟା ଧରିକି ୱେଟ୍ କରିବାକୁ ପଡୁଥିଲା ଲାଇନ ଲଗାବାର, ତାହାକେ ଦୃଷ୍ଟି ଦେଖିକିରି ମୁଇଁ ଯେହେତୁ ମୋର ବାପାଙ୍କର ଇଚ୍ଛା ଥିଲା ବୋଲିକିରି ମୋର ଲିଜର ଟାଇମ, ମୋର ଅଫିସିଆଲ ଟାଇମ ଯେନ୍ ଅଛେ 9ରୁ 5 ଛାଡ଼ିଦେଲେ, ବାକି ଟାଇମରେ ସେଟା 1 ଟଙ୍କିଆ କ୍ଲିନିକ, ବିଶେଷ କରି ସନ୍ଧ୍ୟାରେ। ଆଉ ଯେନ୍ ଲେପ୍ରୋସି କଲୋନୀ ଅଛନ୍ ପେସେଣ୍ଟ ମାନେ, ଯେମାନେ କି ଦିବ୍ୟାଙ୍ଗ, ତାଙ୍କୁ ଆସବାର, ତାଙ୍କୁ ନେଇକିରି ମୁଇଁ କ୍ଲିନିକଟା ସ୍ଥାପିତ କରିଥିଲି। ଆଜି ଯାଏ କେତେ ପେସେଣ୍ଟ ଦେଖିଲେନ ସାର୍ କ୍ଲିନିକରେ? ଏବେ ପାଖାପାଖି ମୋର ପାଖେ ଯାହା ଅଛି ବର୍ତ୍ତମାନ ତ ମୁଇଁ ଗଣନା ନାଇଁ କରି, କିନ୍ତୁ ଗତ 2 ମାସ ଆଗରୁ ଯାହା ମୁଇଁ କରିଥିଲି ପାଖାପାଖି 35,000 ପାଖାପାଖି ରୋଗୀ, ପାଖାପାଖି 35,000 ରୋଗୀ ମୁଇଁ ଦେଖି ସାରିଲିନ। ପଦମପୁରରେ ବି ମୋର ଟଙ୍କିକିଆ କ୍ଲିନିକ ଯେହେତୁ ଅଛି, ଆଜ୍ଞା। ସେ ସବୁକେ ମିଶେଇ ଦେଲେ ଆଉ କେନ୍ଦ୍ରାପଡ଼ା ବି ମଝି ମଝି ଯେହେତୁ ଯାଏସି, ସାର୍। ସେଥିରେ 35,000 ଉର୍ଦ୍ଧ୍ୱ ରୋଗୀ ମୁଇଁ ଦେଖି ସାରିଲିନ ବର୍ତ୍ତମାନ। ଆମେ ଯାହା ଶୁନବାର କେ ପାଇଛୁଁ ଯେ ସେଥିରୁ ବି ଯେ ଟଙ୍କାଟେ ଟଙ୍କାଟେ ଲୋକମାନଙ୍କନୁ ନେସନ୍, ସେଟା ବି ଆପଣ ସୋସିଆଲ କାମରେ ଲଗାସନ୍, ସେଟା କେନ୍ କାମରେ ଲଗେଇଛନ୍ ସାର୍ ଆଜି ତକ୍? ଆଉ କେତେ ପେସେଣ୍ଟ ଦେଖିଲେନ? ଦେଖ, ମୁଇଁ ତ ଆଗରୁ କହିଛି ଯେ ଯେହେତୁ ଏଇ ଟଙ୍କିଆ କ୍ଲିନିକ ଖୋଲିଥିଲି ଯେ, ଆଜ୍ଞା। ଟଙ୍କାଟେ ଏଥିଲେ ରଖିଥିଲି ଯେ ଫେର କହୁଛେ ଯେ ଯେହେତୁ ମାନେ ହେଇପାରନ୍ ଗରିବ, ନିଷ୍ପେଷିତ, କିନ୍ତୁ ତାଙ୍କର ବି ଗୋଟେ ସ୍ୱାଭିମାନ ଅଛି। ଆଜ୍ଞା। ସେ ସ୍ୱାଭିମାନ କେ ଆଞ୍ଚ ନି ହେବା ବୋଲିକି ମୁଇଁ ଟଙ୍କାଟେ ନଉଥିଲି। ଆଜ୍ଞା। ଆଉ ସେ ଟଙ୍କାଟେ ଏଥିଲେ ରଖିଥିଲି ବୋଲି ସେ ଟଙ୍କାଟାରେ ଯାହା ମିଲୁଛି, ଆଜ୍ଞା। ପାଖାପାଖି କିଏ ଆସିଲା 10 ଟଙ୍କା, କିଏ 15 ଟଙ୍କା, କିଏ 20 ଟଙ୍କା, କିଏ 500 ବି ଦେଇକି ଦଉଛି। ଆଜ୍ଞା। ତ ଯେତେ ଟଙ୍କା ହଉଛି, ଗୋଟେ ଆମର ଗୋଟେ ପାଖେ ଜଣେ ରହିସି, ତାର ବାପା ଛେଉଣ୍ଡ, ଆଜ୍ଞା। ଗୋଟେ ଝିଅଟେ, ତାର ବାପା ଲେବର କାମ କରୁଥିଲେ, ତାର ଡେଥ୍ ହେଇଯାଇଛି। ସାର୍। ତାର ମାଟା ଲେବର କାମ, ଭୂତି କାମ କରସି। ଆଜ୍ଞା। ତାର ତିନିଟା ଝିଅ ଅଛନ୍, ତ ସେ ସାନ ଝିଅ ଶ୍ରୁତିର ପଢ଼ାପଢ଼ି ଲାଗି ମୁଇଁ ସେ ଟଙ୍କା ଖର୍ଚ୍ଚା କରସି। ଆଉ ସମୟ ସମୟରେ ଯଦି ଗୋଟେ ଗରିବ ଲୋକ ଔଷଧ କିଣିବାକେ ଅସୁବିଧା ହଉଛି କି ଆଉ ତାର ରୋଗୀର ମୃତ୍ୟୁ ଘଟି ଯାଉଛି, ତାର ପରିଜନ ମାନେ ତାକେ ତାର ଲାଶ କେ ନେଇ ନି ପାରବା ବୋଇଲେ ସେଥିଲାଗି ମୁଇଁ ତାର ଟ୍ରାନ୍ସପୋର୍ଟେସନରେ ସେ ପଇସା ଖର୍ଚ୍ଚ କରସି। ସାର୍, ଏଥିର୍ ସାଙ୍ଗେ ଯେନ୍ ଆପଣ କାମ କରୁଛନ୍ କୁଷ୍ଠ ରୋଗୀ ମାନଙ୍କର ଉପରେ, ଗୋଟେ କୁଷ୍ଠ ରୋଗୀ କଲୋନୀ କି ଆପଣ ଏଡପ୍ଟ କରିଛନ୍, ଲୋକମାନେ କୁଷ୍ଠ ରୋଗୀ ମାନଙ୍କୁ ଘୃଣା କରୁଥିବା ବେଲକେ ଆପଣ ଏତ୍କି ବଡ଼ ନିଷ୍ପତ୍ତି କେନ୍ତା ନେଲେ? ଦେଖନ୍ତୁ, ମୋ ସେ ଯେନ୍ ଗୋଟେ କୁଷ୍ଠ ରୋଗୀ କେ କଲୋନୀ କେ ମୁଇଁ ପୋଷ୍ୟ ପୁତ୍ର ହିସାବେ ଗ୍ରହଣ କରିଛି, ତାଙ୍କର ଶିକ୍ଷା, ସ୍ୱାସ୍ଥ୍ୟ ଆଉ ସଚେତନତା। ଆଜ୍ଞା। ସେମାନେ ଆକ୍ଚୁଆଲି ବର୍ତ୍ତମାନ ଯେନ୍ ଲୋକଙ୍କ ମନରେ ଗୋଟେ ଭ୍ରାନ୍ତି ଅଛି ଯେ ସେମାନେ ଅନ୍ୟ ଲୋକକେ ଟ୍ରାନ୍ସମିଟ କରସନ୍, ରୋଗ ସଂକ୍ରମିତ କରସନ୍, ହେନ୍ତା ନୁହେଁ ସେ। ତାଙ୍କ ପ୍ରତି ଯୋଉ ଘୃଣ୍ୟ ଭାବ ଅଛି ସେ ନାଇଁ ରହବାର୍ କଥା। କାରଣ ସେମାନେ ଅଲରେଡି MDT ଖାଇକରି କ୍ୟୁର ହେଇସାରିଲେନ, କିନ୍ତୁ ତାଙ୍କ କିଛି ଡିଫର୍ମିଟି ରହିଛି, ଯେହେତୁ ବିଳମ୍ବରେ ତାଙ୍କ ଚିକିତ୍ସା ଷ୍ଟାର୍ଟ ହେଲା। ଆଜ୍ଞା। ତ ସେଥିଲାଗି ମୁଇଁ ଗୋଟେ ପ୍ରକାର ବାର୍ତ୍ତା ଦେବାର ଲାଗି ମୁଇଁ ତାଙ୍କୁ ମୋର ମାନେ ଜନ୍ମଦିନରେ ବି ତାଙ୍କୁ ଘରକେ ଡାକିକି ତାଙ୍କୁ ଭୋଜନ ଦେଇଥିଲି। ଆଜ୍ଞା। ଆଉ ସମୟ ସମୟରେ ସ୍ୱାସ୍ଥ୍ୟ ସେବା ଶିବିର କରସି। ସାର୍। କୋଭିଡ-19 ସମୟରେ ତାଙ୍କର ଖାଇବା ପିଇବା ଅସୁବିଧା ହଉଥିଲା ଯେତେବେଳେ, ତାଙ୍କୁ ଡାଲି, ଭାତ, ଚାଉଳ ଏସବୁ ସପ୍ଲାଏ, ତେଲ ସପ୍ଲାଏ କରୁଛୁ। ଆଉ ମଝି ମଝି ତାଙ୍କୁ ଔଷଧ ମଧ୍ୟ ପ୍ରଦାନ କରାଯାଏସି। ତ ଯେହେତୁ ଏଇଟା ତାଙ୍କ ପ୍ରତି ଯେନ୍ ଆଭିମୁଖ୍ୟକେ ପରିବର୍ତ୍ତନ କବା ମୋର ମୁଖ୍ୟ ଲକ୍ଷ୍ୟ। ଆଉ ଗୋଟେ କଥା, ଆମେ ପଶ୍ଚିମ ଓଡ଼ିଶାର ମେଡିକାଲ ହବ୍ ବୋଲିକିରି କହେମା ବୁର୍ଲାକେ, ଆଉ ଇନ ଆପଣ ଟଙ୍କାଟେରେ ସର୍ଭିସ ଦଉଛନ୍, ଆଉ ଅନ୍ୟ ଅନେକ ବେସରକାରୀ ଡାକ୍ତର ଅଛନ୍, ସରକାରୀ ଡାକ୍ତର ମାନେ ବି ବାହାରେ ରୋଗୀମାନଙ୍କୁ ଚିକିତ୍ସା କରୁଛନ୍, ତାଙ୍କର ଆକ୍ରୋଶର ଶିକାର ଆପଣ କେବେ ହେଇଛନ୍ କେଁ? ନାଇଁ, ମୁଁ ଆଜ ତକ୍ ତ ହେନ୍ତା ଆକ୍ରୋଶର ଶିକାର ନାଇଁ ହେବାର୍ ଥି। ବରଂ ମୋର ଶିକ୍ଷକ ବୃନ୍ଦ ମାନେ, ମୋର ଛାତ୍ର ମାନେ ବି ମତେ ସବୁବେଳେ ସପୋର୍ଟ କରି ଆସିଛନ୍। ଆଜ୍ଞା। ତ ଡେଫିନେଟଲି ମୁଇଁ କହେମି ଯେ ହୁଏତ କାରଣ ତାଙ୍କ ମନ ଭିତରେ ମୁଇଁ ନାଇଁ କହିପାରେ, କିନ୍ତୁ ଆଜି ପର୍ଯ୍ୟନ୍ତ ମୁଇଁ କୌଣସି ଏନ୍ତା ମତେ ପ୍ରମାଣ ନାଇଁ ମିଲବାର୍ ତକ୍, ବରଂ ମୁଇଁ ତାଙ୍କନୁ ଉତ୍ସାହ ପାଇଛେ, ଆଜ୍ଞା। ଯେ ଆମେ ତ ନାଇଁ କରିବା, ତମେ ହେଲେ କରୁଛ ବୋଲି। ଆଜ୍ଞା। ତ ଡେଫିନେଟଲି ମୁଇଁ ତାଙ୍କୁ କୃତଜ୍ଞ ହେ, ଆଜ୍ଞା। ଯେ ଶିକ୍ଷକ ମାନେ ମତେ ଶିକ୍ଷା ଦେଇଛନ୍ ଆଉ ମତେ ପ୍ରେରିତ କରୁଛନ୍, ମୋ ଛାତ୍ର ମାନେ ମତେ ପ୍ରେରିତ କରୁଛନ୍, ସେଥିଲାଗି ମୁଇଁ ତାଙ୍କ ପାଖରେ କୃତଜ୍ଞ ହେ। ପଶ୍ଚିମ ଓଡ଼ିଶାର ସ୍ୱାସ୍ଥ୍ୟ ସେବାକେ ନେଇକରି ଆପଣ କାଣା କହେବେ? ପଶ୍ଚିମ ଓଡ଼ିଶାର ସ୍ୱାସ୍ଥ୍ୟ ସେବାର କଣ୍ଡିସନ ଆପଣ ବି ଜାଣିଛନ୍ ଯେ, ଆଜ୍ଞା। ଯେହେତୁ ଭୁବନେଶ୍ୱର ଆଉ ବ୍ରହ୍ମପୁର, କଟକ ସାଇଡ୍‌ରେ ବହୁତ ଗୁଡ଼ାଏ ପ୍ରାଇଭେଟ ନର୍ସିଂ ଗୁଡ଼ାକ ଅଛି। ଆଜ୍ଞା। କିନ୍ତୁ ଆମର ଇନୁ ବହୁତ ଅଛେ, କିନ୍ତୁ କମ୍ ଅଛେ, ଏତେ ନାଇଁନ। ହଁ। ଆଉ ସମସ୍ତେ ପ୍ରାୟତଃ ପଶ୍ଚିମ ଓଡ଼ିଶାର ଯେନ୍ ହବ୍ ବୋଲି କହୁଛେ ଆମେ, ଶିକ୍ଷା ନଗରୀ ଆଉ ସ୍ୱାସ୍ଥ୍ୟ ନଗରୀ କହିଲେ ବି ଭୁଲ ନାଇଁ ହୁଏ, ସେଟା ହଉଛି ବୁର୍ଲା ମେଡିକାଲ କଲେଜ। ଆଜ୍ଞା। ତ ଡେଫିନେଟଲି ଏତାର ଉପରେ ଡିପେଣ୍ଡ କରୁଛନ୍, କିନ୍ତୁ ମୋର ଇଚ୍ଛା, ଆଶା ଅଛି, ଯେହେତୁ ବର୍ତ୍ତମାନ ବି ଗାଁ ମାନକୁ ଅପହଞ୍ଚ, ସ୍ୱାସ୍ଥ୍ୟ ସେବାଟା ଅପହଞ୍ଚ ହେଇକି ଅଛି, ମାନେ ସ୍ୱାସ୍ଥ୍ୟ ସେବା ଏବେ ତକ ନାଇଁ ପହଞ୍ଚି ପାରବା। ତ ଯେହେତୁ ଏବେ ବି ଡାଇରିଆ ଡେଥ୍ ହଉଛି, ମ୍ୟାଲେରିଆ ଡେଥ୍ ହଉଛି, ସେଟା ପୀଡ଼ାଦାୟକ ଗୋଟେ ଚିକିତ୍ସକର। ଆଜ୍ଞା। ସେଥିରେ ମୁଇଁ 1 ରୁପି କ୍ଲିନିକ ସ୍ଥାପିତ କରିଥିଲି ଆଉ ବହୁତ ମୋର ସ୍ୱପ୍ନ ଅଛି ଯେ ଏଇ 1 ରୁପି କ୍ଲିନିକ ଆହୁରି କେନ୍ତା କି ପ୍ରଶସ୍ତ କରାଯିବା, ଏକ୍ସପେଣ୍ଡ କରାଯିବା, ଯଦ୍ୱାରା କି ଦୂର ଦୂରାନ୍ତରେ ଥିବା ରୋଗୀମାନେ ତାର ବେନିଫିଟ ଉଠେଇ ପାରବେ। ପ୍ରତ୍ୟେକ ଦିନ 6ରୁ 7 ଦେଖୁଛନ୍ ଆପଣ, ସେନ ପେସେଣ୍ଟ ଦେଖି ଆସିଲା ପରେ ଆପଣଙ୍କୁ କିଛି ଅସୁବିଧା ନା ହେବାର ସାର୍? ଡେଫିନେଟଲି ଟିକେ ଲୋଡ ତ ପଡ଼ବା, କାରଣ ମୋର ଯେହେତୁ ଆମର ଅନ୍ୟ କାମ, ମୁଇଁ ଯେତେବେଳେ ହସ୍ପିଟାଲ ଫେରି ଆସିବା ଲେଟ୍ ହେଇଯାଉଛି। ଆପଣ ଆଜି ଦେଖିଲେ, ଆଜି ବି 7 ପାଖାପାଖି ବାଜିଲାନ। ଆଜ୍ଞା। ତ ଡେଫିନେଟଲି ସେମାନେ ମତେ ଡାକିଥିସନ୍ ଭିତରେ, ମୁଇଁ ତାଙ୍କୁ ଦେଖବାର୍ ଲାଗି ମୋର ସମୟ ଯେତେ ମିଲସି, 7ରୁ 8 ଲେଖେ ଯାଏ, 9 ବାଜିଲେ ବି ଦେଖସି। ଆଉ ସମୟ ସମୟରେ ମୋର ରିସେପସନ 1ରୁ 2, ଯେନ୍ ପେସେଣ୍ଟ ମାନେ ସକାଳୁ 8 ବଜେ ଆସି ପାରିଲେ, କିଛି ଲୋକକୁ ଦେଖିଦେସି ଦୂର ଦୂରରୁ। ତ ସେଥିଲାଗି ଗୋଟେ ସମୟ ସୀମା ତ ଅଛି, କିନ୍ତୁ ସମୟ ବିୟଣ୍ଡରେ ବି ମୋର ସରକାରୀ କାମ ଛାଡ଼ିଦେଲେ ଯଦି କିଏ ରୋଗୀ ଆସିବେ, ତାକେ ନିରାଶ କରବାର ନାଇଁ ଚାହେଁ, ତାକେ ଦେଖିଦେସି। କିନ୍ତୁ ଡେଫିନେଟଲି ଫ୍ୟାମିଲି ଲାଇଫରେ ଆମେ ଅସୁବିଧା ଟିକେ। ଅସୁବିଧା ବୋଇଲେ ଆମର ହିସାବେ ଆମେ ଖୁସି ଅଛୁ ସେଥିରେ, ଆମେ ଦୁଃଖୀ ନାଇଁନ। ମୋର ୱାଇଫ ବି ସେଥିରେ ସପୋର୍ଟ କରୁଛେ। ଆଜ୍ଞା। ବଟ୍ ଯାହାହେଲେ ବି ଟିକେ ଫ୍ୟାମିଲି ଲାଇଫ କେ କମ୍ପ୍ରୋମାଇଜ କରବାର ପଡ଼ବା। ଆମେ କେନକେ ବୁଲି ଯିବାର ଅଛି କି କେନକେ ଯାଇ ନାଇଁ ପାରୁ। ଆଜ୍ଞା। କିନ୍ତୁ ଆମକୁ ଲାଗ୍ସି ଆମେ ଯାହା କରୁଛୁ ଠିକ କରୁଛୁ, ଆଟଲିଷ୍ଟ କାହାର ମନରେ ଖୁସିଟା ଦେଇ ପାରୁଛୁ। ସେଥିଲାଗି ଆମକୁ ଟିକେ ଖୁସି, ଆମକୁ ମାନେ ଗର୍ବିତ ମେହସୁସ। ଏତ୍କି ଯେନ୍ ସେବା କରିଛନ୍ ଆପଣ, ସମାଜ ସେବାକେ ବ୍ରତ ବୋଲି ଭାବି ଦେଇଛନ୍, ଏଥିରେ ଆପଣଙ୍କର ଆଦର୍ଶ କିଏ? ମୋର ଆଦର୍ଶ ତ ମୋର ମା ବାପା। ଆଜ୍ଞା। ପ୍ରଥମ ତ ମୋର ବାପା। ହଁ, ଆଜ୍ଞା। ଦ୍ୱିତୀୟ ନମ୍ବର ହଉଛନ୍ ମୋର ଏପିଜେ ଅବ୍ଦୁଲ କଲାମ, ଯାହାକୁ ମୋର ଆଦର୍ଶ ଭାବସି। ଆଜ୍ଞା। ଆଉ ତୃତୀୟରେ ମୋର ଶିକ୍ଷକ ଭିତରେ ଆଜ୍ଞା। ଅଛନ୍ ବିଦ୍ୟୁତ ଦାସ ଭଳିଆ ଲୋକ, ଆଜ୍ଞା। ସାଗରିକା ତ୍ରିପାଠୀ ଭଳିଆ ମ୍ୟାଡମ, ଆଜ୍ଞା। ପ୍ରଦୀପ ମହାନ୍ତି ଭଳିଆ ଚିକିତ୍ସକ, ଯେନ୍ମାନେ କି ନିସ୍ୱାର୍ଥପର ଭାବରେ ସେବା ଦେଖୁଛନ୍, ସୁବୁଦ୍ଧି ଭଳିଆ ଲୋକ। ସାର୍। ତ ଡେଫିନେଟଲି ମୁଇଁ ମାନେ ଏମାନଙ୍କୁ ମୋର ଆଦର୍ଶ ଭାବସି। ସାର୍। ଏମାନଙ୍କୁ ବହୁତ କିଛି ପ୍ରେରଣା ପାଇସି। ଭବିଷ୍ୟତରେ ଆଉ କାଣା ଲକ୍ଷ୍ୟ ରଖିଛନ୍ ଇ ଟଙ୍କିଆ କ୍ଲିନିକ୍ କେ ନେଇକରି? ଟଙ୍କିଆ କ୍ଲିନିକ୍‌ର ମୁଇଁ ପ୍ରଶସ୍ତିକରଣ ଚାହୁଁଛେ। ଆଜ୍ଞା। ଆଉ ତାକେ ଏକ୍ସପେଣ୍ଡ କରବାର୍ ଲାଗି ଚାହୁଁଛେ, ଦୂର ଦୂରାନ୍ତରେ ଚିକିତ୍ସିତ ଲୋକମାନେ ଲାଭାନ୍ୱିତ ହେବେ, ସେଟା ଦେଖୁଛେ, ବିଶେଷ କରି ମାନେ ଗରିବ ଖଟିଖିଆ ଲୋକମାନେ। ମୁଇଁ ଚାହୁଁଛେ, ଯେହେତୁ ମୁଇଁ ଡାକ୍ତରୀ ଶିକ୍ଷକ, ମୋ ଶିକ୍ଷକ ମାନେ ମୋର ଛାତ୍ରମାନଙ୍କୁ ମୁଇଁ ଚାହେଁସି ଯେ ଯଦି ବି ଆମର ପ୍ରଫେସନ ବର୍ତ୍ତମାନ ବ୍ୟବସାୟୀକରଣ ହେଇଗଲାନ, ଆଜ୍ଞା। ତଥାପି ବହୁତ ଜଣ ଡାକ୍ତର ଯେହେତୁ ଭଲ ଲୋକ, ଭଲ ଅଛନ୍, ଯେମାନେ କି ନୈତିକତା ଉପରେ ଗୁରୁତ୍ୱ ଦେସନ୍। ତ ଆଶା କରସି ଯେହେତୁ ପଇସା ଉପରେ ଗୁରୁତ୍ୱ ନାଇଁ ଦେଇକରି ଯଦି ନୈତିକତା ଉପରେ ଆମେ ଗୁରୁତ୍ୱ ଦେମା ବୋଇଲେ ଏଇ ପ୍ରଫେସନର ଗରିମା ବି ବଢ଼ବା ଆଉ ନିଜର ଗରିମା ବି ବଢ଼ବା। ଲୋକଙ୍କର ଗୁଟେ ଧାରଣା ଥିସି ଯେ କିଛି ଦିନ ସମାଜ ସେବା କରସନ୍, ତାରପରେ ରାଜନୀତିକୁ ଉତରି ଯାଏସନ୍ ଲୋକମାନେ। ତ ସେଥିର ଉପରେ ଆପଣ କାଣା କହେବେ? ଦେଖନ୍ତୁ, ମୁଇଁ ତ କହେମି, ଆଜ୍ଞା। ଯାହାର ସ୍ୱାର୍ଥ ରହିଲା, ଆଜ୍ଞା। ସେ କେବେ ସମାଜସେବୀ ନୁହେଁ। ଆଜ୍ଞା। ସେବାଟା ହଉଛି ଗୁଟେ ଏନ୍ତା ଜିନିଷ ଯେନ୍ଟା କି ନିସ୍ୱାର୍ଥ ଭାବନାରେ କରାଯାଏସି। ଆଜ୍ଞା। ଆମର ଗୋପବନ୍ଧୁ ଦାସଙ୍କୁ ନେଉ, ଆଜ୍ଞା। ମଦର ଟେରେସାଙ୍କୁ ନେଉ, ଯାହାର ଜୀବନ ହଉଛି ନିସ୍ୱାର୍ଥପର। ଆଜ୍ଞା। ଆମର ଅଞ୍ଚଳର ପାର୍ବତୀ ଗିରି। ପାର୍ବତୀ ଗିରି ଭଳିଆ ଗୋଟେ ମହାନ ବ୍ୟକ୍ତିତ୍ୱ ଅଛନ୍। ଗୋପବନ୍ଧୁ ଦାସକେ ନେଇ ପାରମା। ତ ଇମାନେ ହଉଛନ୍ତି, ମାନେ ତାଙ୍କର ଜୀବନଟା ପୁରା ତପସ୍ୟାମୂଳକ। ଆଜ୍ଞା। ତ ମୁଇଁ ଭାବସି କି ଯେହେତୁ ମତେ କିଏ ଭାବିପାରେ, ଭାବବାରେ, କାରଣ ଆଜ୍ଞା। ଏଇଟା ହେଇଚାଲିଛି ବୋଇଲେ ଲୋକ ଭାବି ପାରନ୍ ସ୍ୱାଭାବିକ। ଆଜ୍ଞା। ମୁଁ ସବୁବେଳେ କହି ଆସିଛେ ଯେ ବହୁତ ହିଁ, ଆଜ୍ଞା। ଆପଣ ବି ଦେଖିଥିବେ ମୋର ଫେସବୁକ୍, ଯଦି ନେତାମାନଙ୍କୁ ସବୁଠାରୁ ବେଶୀ କିଏ ଶ୍ରବ୍ୟ କରସି, ଆଜ୍ଞା। ବୋଇଲେ ମୁଇଁ ହିଁ। କାରଣ ମତେ ଲାଗ୍ସି କି ଇ ଜିନିଷଟା ତାଙ୍କ ଦ୍ୱାରା ସମ୍ଭବପର, କିନ୍ତୁ ସେମାନେ ଯଦି ନାଇଁ କରବେ, ବୋଇଲେ ମତେ ପୀଡ଼ା ଦେବେ। କାରଣ ମୁଁ ମୋର ଇମୋସନକେ, ଆଜ୍ଞା। ମୋର ଯେନ୍ ଆବେଗକେ, ଯେତେବେଳେ ଗୋଟେ ରୋଗୀଟେ କଷ୍ଟ ପାଏ, ମୁଇଁ ସହି ନାଇଁ ପାରେ। ଯେନ୍ଟାକି ପାରାକଟ ସମୟରେ ହେଇଥିଲା, ପାରାକଟ ସମୟରେ ମୁଇଁ ଆବେଗ ମୂଳ ହେଇକରି ମଧ୍ୟ ବହୁତ କିଛି କହିଯାଇଥିଲି ନେତାମାନଙ୍କ ବିରୁଦ୍ଧରେ। ଆଜ୍ଞା। କିନ୍ତୁ ମୁଇଁ ସେଟା ତାଙ୍କ ପ୍ରତି ମୋର କୌଣସି ଖରାପ ଭାବନା ନୁହଁ, କୁଦୃଷ୍ଟି ମାନେ ଭାବ ବିହ୍ୱଳ ହେଇଯାଇଥିଲେ ଆପଣ। ଭାବ ବିହ୍ୱଳ ହେଇଯାଇଥିଲେ। ଚିକିତ୍ସକ, ହଁ। ସମ୍ବେଦନଶୀଳ ଚିକିତ୍ସକ, ଆଜ୍ଞା। ରୋଗୀର ମୃତ୍ୟୁରେ, ଆଜ୍ଞା। ଡେଫିନେଟଲି ସମ୍ବେଦନଶୀଳ ହେବାର ବି କଥା। ତ ସେଥିର୍ଲାଗି ମୁଇଁ କିଛି କାହାକୁ କହିଦେଇ, କିନ୍ତୁ ମୋର କୌଣସି ଉଦ୍ଦେଶ୍ୟ ନଥାଏ ଯେ କାହାର ମନରେ କଷ୍ଟ ଦେମି। ତ ଆଉ ଗୋଟେ ଲୋକଙ୍କର ପ୍ରଶ୍ନ ଅଛି ଆପଣଙ୍କ ଯେ 2024 ଆଗକେ ଅଛି, ସାଧାରଣ ନିର୍ବାଚନ ଅଛି, ସେ ନିର୍ବାଚନରେ ଡକ୍ଟର ଶଙ୍କର ରାମଚନ୍ଦାନୀଙ୍କୁ କେତେ ଜଣ ଦେଖବାର୍ କେ ଚାହୁଁଛନ୍? କେନ୍ ଦଳରୁ ନାଇଁ କହବାର୍ ଆମେ, କିନ୍ତୁ ଦେଖବାର୍ କେ ଚାହୁଁଛନ୍, ସେଥିର୍ ନେଇକରି ଆପଣ କାଣା କହେବେ? ଦେଖନ୍ତୁ, ମୁଁ ସବୁବେଳେ କହିଥିଲି, ମୁଇଁ ଆଗରୁ ବି ବହୁତ ଗୁଡ଼ାଏ ଟିଭି ଚ୍ୟାନେଲରେ କହି ଆସିଛେ ଯେ ଆଜ୍ଞା। ରାଜନୀତିକି ଭଲ ଲୋକ ଆସିବା ନିହାତି ଆବଶ୍ୟକ। ଆଜ୍ଞା। କାରଣ ରାଜନୀତିକରଣ ଶୁଦ୍ଧିକରଣ ଆବଶ୍ୟକ। ଆଜ୍ଞା। ସେଥିରେ ଭଲ ଲୋକ ହେବାର ଆବଶ୍ୟକତା, ୱେଲ୍ ଏଜୁକେଟେଡ୍, ଶିକ୍ଷିତ ଏବଂ ଯେଉଁମାନେ ଭ୍ରଷ୍ଟାଚାର ରହିତ ଅଛନ୍, ଆଜ୍ଞା। ବା ଯେଉଁମାନେ କି ଅନେଷ୍ଟ ଅଛନ୍, ସେନ୍ତା ଲୋକ ଆସବା ନିହାତି ଆବଶ୍ୟକ। ଆଜ୍ଞା। କିନ୍ତୁ ଯାହା ଯେତେ ଦିନ ପର୍ଯ୍ୟନ୍ତ ମୋର କଥା ଆସିଛି, ବୋଧହୁଏ, ଆଜ୍ଞା। ଭଗବାନ ମତେ ଚିକିତ୍ସକ ହିସାବେ ଜନ୍ମଗ୍ରହଣ ଦେଇଛନ୍। ତ ମୋର ରୋଗୀ ଯଦି ମୋର ଚିକିତ୍ସା ସେବା ପାଇବାରୁ ବଞ୍ଚିତ ହେବେ, ଆଜ୍ଞା। ବୋଇଲେ ମୋର ଜୀବନଟା ନିରର୍ଥକ ହେଇଯିବା। ମୁଇଁ ହେତ୍କି ହିଁ କହେମି, ବାକି ସମୟ ହିଁ କହବା ଯେ ମୋର ଗତିଟା କେନ୍ ଲେଖି ଯାଉଛି। କିନ୍ତୁ ବର୍ତ୍ତମାନ ମୋର ଆଭିମୁଖ୍ୟ ଏଇଟା ଯେ ମୋର ଜନ୍ମଟା ରୋଗୀ ଲାଗି ହିଁ ହେଇଛି। ଯଦି ବି ଆପଣଙ୍କୁ ଗୋଟେ ଚାନ୍ସ ମିଲେ, ତ କେନ୍ ଦଳରେ ଆପଣ ଉଠବାର୍ କେ ଚାହିଁବେ? ଦେଖନ୍ତୁ, ଆଜ୍ଞା। ମୁଇଁ ଏବେ ପର୍ଯ୍ୟନ୍ତ ସେ ବାବଦରେ କୌଣସି ଭାବରେ ଭାବି ନାହିଁ, କାରଣ ମୁଇଁ ଗୁଟେ ହିଁ ଜିନିଷ ଭାବିଛି, ରୋଗୀର ସ୍ୱାର୍ଥ। ଆଜ୍ଞା। ରୋଗୀର ସ୍ୱାର୍ଥ ଯେନ ଅଛି, ସେନ ମୁଇଁ ଅଛି। ଆଜ୍ଞା। ଆଉ ମୁଇଁ ସ୍ପଷ୍ଟ ଭାବରେ କହିମି ଯେ କୌଣସି ଦଳ ବି ହଉ, ଆଜ୍ଞା। ବର୍ତ୍ତମାନ କିଏ କରପ୍ଟ ନୁହନ୍, ଭ୍ରଷ୍ଟାଚାର ରହିତ ନୁହନ୍। ଆଜ୍ଞା। କିନ୍ତୁ ଡେଫିନେଟଲି କହିମି ଯେ ମାନେ ରାଜନୀତି କିଛି ଭଲ ବ୍ୟକ୍ତି ବି ଅଛନ୍। ଭଲ ବ୍ୟକ୍ତି ଡେଫିନେଟଲି ଅଛନ୍, ତାଙ୍କର ଦୁନିଆ ଚଲୁଛି, ଆଉ ସମସ୍ତେ ଖରାପ ବୋଲି ଆମେ କହିଲେ ତ ନାଇଁ। ନାଇଁ କହିବାର, ହଁ। କିନ୍ତୁ ଯାହା ଯେତେ ଦୂର ମୋର କଥା ହେ, ଆଜ୍ଞା। ମୁଇଁ ବର୍ତ୍ତମାନ ପର୍ଯ୍ୟନ୍ତ ଯେହେତୁ ରୋଗୀର କଷ୍ଟ ଆଉ ରୋଗୀର କଷ୍ଟ କେନ୍ତା କି ଲାଘବ କରବା, ସେତ୍କି ଦୂର ତକ୍ ହିଁ ଦେଖି ପାରୁଛେ, ତାର ବିୟଣ୍ଡ କେ ମୁଇଁ ଦେଖି ନାଇଁ ପାରବା। ତ ଆଉ ଆମର ଏଥି ବହୁତଟେ ସମାଜସେବୀ ଅଛନ୍, ବହୁତଟେ ସମାଜସେବୀ ସଂଗଠନ ଅଛନ୍, ସେସ୍କେ କାଣା ବାର୍ତ୍ତା ଦେବାର୍ କେ ଚାହିଁବେ ଆଜ୍ଞା? ମୁଇଁ ସବୁବେଳେ କହି ଆସିଛି ଯେ ସମାଜ ସେବା ହଉଛି ଗୁଟେ ହୃଦୟରୁ ହେସି। ଆଜ୍ଞା। ସବୁବେଳେ କହିସି ଯେ ଯଦି ବିନା ସ୍ୱାର୍ଥରେ, ଆଜ୍ଞା। ରାଜନୈତିକ ଦଳରୁ ଊର୍ଦ୍ଧ୍ୱରେ ଉଠିକରି, ଧର୍ମ ବର୍ଣ୍ଣ ନିର୍ବିଶେଷରେ ଉଠିକରି ଯଦି ଅନ୍ୟ ଲାଗି ଭାବମା, ଆଜ୍ଞା। ନିଜର କଥା ଭୁଲି ଯାଇକରି, ବେଲେ ସେଟା ହଉଛି ସେବା। ଯେନ୍ ସେବାଟା ନିଜର ସ୍ୱାର୍ଥକେ ନେଇକି ଆରମ୍ଭ କରାଯାଏସି, ପରବର୍ତ୍ତୀ ସମୟରେ ସେଟା ଗୋଟେ ସିଢ଼ି ହେସି, ସୋପାନ ହେସି, ସେଟା ସେବା ନୁହେଁ, ସେଟା ହଉଛି ସ୍ୱାର୍ଥ। ତ ମୋର କହିବାର ମାନେ ହଉଛି କି ଡେଫିନେଟଲି ମୁଇଁ କିଛି ନାଇଁ କରବା। ବହୁତ ଗୁଡ଼ାଏ ସମାଜସେବୀ ଅଛନ୍, ମହାନ ସମାଜସେବୀ ମାନେ ଅଛନ୍, ଯେନ୍ଟାକି ବହୁତ ଗୁଡ଼ାଏ କାମ କରୁଛନ୍। ପାର୍ବତୀ ଗିରି ଭଳିଆ ଯେନ୍ତା ଏକ୍ଜାମ୍ପଲ ଦେଲେ ସେନ୍ତା ଲୋକ ଅଛନ୍, ଆହୁରି ସଂଗଠନ ମାନେ ଅଛନ୍, ୟଙ୍ଗ ପିପୁଲ ଅଛନ୍, ଯେମାନେ କି ସେବା କରୁଛନ୍ ଆଉ ବ୍ଲଡ ଡୋନେସନ କ୍ଷେତ୍ରରେ, ଗଛ ବୃକ୍ଷରୋପଣ କ୍ଷେତ୍ରରେ, ସ୍ୱାସ୍ଥ୍ୟ ସେବା କ୍ଷେତ୍ରରେ, ଶିକ୍ଷା କ୍ଷେତ୍ରରେ ଯେମାନେ କାମ କରୁଛନ୍, ଡେଫିନେଟଲି ମୁଇଁ ତାଙ୍କୁ ସେଲ୍ୟୁଟ ଦେମି। କାରଣ ମୁଇଁ ତ ଡାକ୍ତରୀ, ମୁଇଁ ତ ସେବା ନାଇଁ କରବାର୍, ଏଟା ମୋର କର୍ତ୍ତବ୍ୟ ହେ, ମୁଇଁ ଅଧିକା କିଛି ନାଇଁ କରବାର୍। କାରଣ ମୁଇଁ ମୋର ସ୍ୱାସ୍ଥ୍ୟ ସେବା କ୍ଷେତ୍ରରେ ଯେହେତୁ ମୁଇଁ ଚିକିତ୍ସକ ହେ, ଚିକିତ୍ସା କ୍ଷେତ୍ରରେ ମୁଇଁ ଗୋଟେ କିଛି କାମଟେ କରୁଛେଁ, ଯେନ୍ଟା କି ଲୋକମାନଙ୍କୁ, ବିଶେଷ କରି ଗରିବ ନିଷ୍ପେଷିତ ଲୋକଙ୍କୁ ଟିକେ ସାହାଯ୍ୟ ହେଇଯାଉଛି। ଧନ୍ୟବାଦ ଆଜ୍ଞା, ଆମକୁ ସମୟ ଦେଲେ ଆଉର ଆପଣଙ୍କର ପେସେଣ୍ଟ ମାନେ ବି ଅପେକ୍ଷା କରିଛନ୍, ସେଟା ସେମାନଙ୍କୁ ଦେଖବାରଟା ବି ଜରୁରୀ ହେ। ଆମେ କଥା ହଉଥିଲା ଡକ୍ଟର ଶଙ୍କର ରାମଚନ୍ଦ୍ରାନୀ ସାର୍ ସାଙ୍ଗେ, ଆଉ ସେ ହଉଛନ୍ ଟଙ୍କିଆ କ୍ଲିନିକର ମାଲିକ। ଟଙ୍କିଆ କ୍ଲିନିକର ମାଲିକ ବୋଇଲେ ବୁଝିଥିବେ ଆପଣ, ଆମେ କଥା ହଉଥିଲା ବୁର୍ଲାର ଡକ୍ଟର ଶଙ୍କର ରାମଚନ୍ଦ୍ରାନୀ ସାଙ୍ଗେ। ଶଙ୍କର ରାମଚନ୍ଦ୍ରାନୀ ଟଙ୍କିଆ କ୍ଲିନିକରେ ଜାତୀୟ ତଥା ଅନ୍ତର୍ଜାତୀୟ ସ୍ତରରେ ଖ୍ୟାତି ଅର୍ଜନ କରିଛନ୍, ଯେନ୍ଟା କି ବୋଧେ ଅଲ୍ ଇଣ୍ଡିଆ ଲେଭେଲରେ ତିନିଟା ଡକ୍ଟର ଅଛନ୍, ସେ ତିନିଟା ଡକ୍ଟର ଭିତରେ ଡକ୍ଟର ଶଙ୍କର ରାମଚନ୍ଦ୍ରାନୀ ଅଛନ୍। ଆମେ ଇ ଏପିସୋଡକେ ଇନ ରଖମା, ଆଗକେ ଆଉ ଜଣେ ଏନ୍ତା ବ୍ୟକ୍ତି ସାଙ୍ଗେ କଥା ହେମା। ଏତ୍କି ବେଲ ତକ୍ ଧନ୍ୟବାଦ।